ଫ୍ରେଣ୍ଡସ୍, ହାଏ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛୁଁ ଭଲରେ ଥିବେ। ଆମେ ବହୁତ ଭଲରେ ଅଛୁଁ। ଆଉ ମୁଇଁ ଇହାନି ଦେଖୁନ୍ ଗାଧି ଗୁଧା କରି ପଲେଇ ଆସ୍ଲିନ। ଆଉ ଆଜି ସୋମବାର ବେଲେ ଚାଲୁନ୍ ଆଜି ଯିମା ଶିବ ମନ୍ଦିର। ବେଲେ ଆଜି ଆମେ କେନ୍କେ ଶିବ ମନ୍ଦିର ଯିମୁ ଦର୍ଶନ କରବାର୍ ଲାଗି ଯେ ଆପଣମାନଙ୍କୁ ମୁଇଁ ଦେଖାମି। ଆଉ ଆଜି ଆମେ ଯିମୁ ଗୁର୍ଜି ମୁଣ୍ଡା। ଆଉ ହେ ମନ୍ଦିର ବହୁତ ଫେମସ୍ ହେ। ଆପଣମାନଙ୍କୁ ମୁଇଁ ସବୁ ଭିଉ ଦେଖାମି, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ ଦେଖିବେ ଯେ ବହୁତ ଭଲ୍ ଲାଗ୍ବା। ଚାଲୁନ୍, ମୁଇଁ ଏବେ ରେଡ଼ି ହେଇଯାଏସି, ଲେଟ୍ ହେଇଯିବା। ଦେଖୁନ୍, ଆମେ ଆସିକରି ଏବେ ପହଞ୍ଚି ଗଲୁନ ମା ଯୋଗମାୟା ଶକ୍ତିପୀଠ ମନ୍ଦିରକେ। ଆଉ ବହୁତ ଭିଡ଼ ହେଇଛନ୍। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓ ବହୁତ ଭଲ୍ ଲାଗ୍ବା। ଦେଖୁନ୍, ବହୁତ ଭିଡ଼ ହେଇଛନ୍ ଆଉ କେତେ ଲମ୍ବା ବାଲା ଲାଇନ୍ ଲାଗିଛନ୍ ଦେଖୁନ୍ ମନ୍ଦିର ତକ୍। ଏଟା ବୋଲବମ୍ର ଭକ୍ତମାନେ ବି ସମସ୍ତେ ଅଛନ୍। ଆଉ ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ଯେ ବହୁତ ଭଲ୍ ଲାଗ୍ବା। ଆମେ ଏଟା ଏବେ ଲାଇନ୍ ଲମ୍ବିଛୁଁ ଆଉ ଏଟା ଗେଟ୍ର ପାଖାପାଖି ହାନି ହେଲୁନ। ମନ୍ଦିର ଭିତରକେ ନାଇଁ ଯିବା ତେଲ୍, ଆଜି ସୋମବାର ଏ, ବେଲେ ଭିଡ଼ ବହୁତଟେ ଲାଗିଛନ୍ ଦେଖୁନ୍। ଦେଖୁନ୍, ଇନ ମା ଯୋଗମାୟା ମାଙ୍କୁ ଇନ ପୂଜା କରାଯାଏସି। ଆଉ ଇଟା ଆମେ ଲାଇନ୍ ଲମ୍ବିଛୁ ତେଲ୍, ବେଲେ ଇଟା ସାଇଡ୍ ସାଇଡ୍ ମାଙ୍କର ମନ୍ଦିର୍ ମାନେ ବି ଅଛି। ଆପଣମାନେ ଆଇଲେ ଦେଖିବେ ଆଉ ଦର୍ଶନ କରବେ, ବହୁତ ଭଲ୍ ଲାଗ୍ବା। ଆମକୁ ଇଟା ଫାର୍ଷ୍ଟ ଟାଇମ୍ ଆମେ ଇ ମନ୍ଦିର୍ ଆସିଛୁଁ, ବହୁତ ଭଲ୍ ଲାଗୁଛେ। ଦେଖୁନ୍, ଆମେ ଇହାନି ବାବାଙ୍କର ପାଖକେ ପହଞ୍ଚିଲୁନ। ବାବା ପାତାଳେଶ୍ୱର ମହାଦେବ ବାବା ଇଟା। ବେଲେ ଆପଣମାନେ ଟାଇମ୍ ବାହାର କରବେ, ନିଶ୍ଚୟ ଆସବେ ଦର୍ଶନ କରବାର୍ ଲାଗି। ବହୁତ ଶାନ୍ତି ଲାଗୁଛେ ଜାଗା। ଦେଖୁନ୍, ବହୁତ ଭିଡ଼ ଆଉ ସବୁ ମନ୍ଦିର୍ ବହୁତ ଭଲ୍ ଲାଗ୍ସି। ଦେଖୁନ୍, ଭିତରେ ବହୁତ ବଢ଼ିଆ ହେଇଛେ। ଆଉ ପାତାଳେଶ୍ୱର ବାବାଙ୍କୁ ଇହାନି ଦର୍ଶନ କର୍ମା। ଆଉ ଆପଣମାନେ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ଯେ ଆଉ କେନ୍ କେନ୍ ଜାଗା ଅଛି ଯେ ମୁଇଁ ଆପଣମାନଙ୍କୁ ସବୁ ଦେଖାମି। ବେଲେ ଦେଖୁନ୍, ଆଉ ଇହାନି ଚାଲୁନ୍ ବାବାଙ୍କୁ ଦର୍ଶନ କର୍ମା। ଆମେ ତ ଦର୍ଶନ କରି ସାରଲୁ ବାବା ପାତାଳେଶ୍ୱର ବାବାଙ୍କୁ। ଆଉ ଚାଲୁନ୍ ଯିମା ଏବେ ଦେବ ଗୁମ୍ଫା, ଆଉ ସାଇଡ୍ କେ ଇଟା ରହିଛେ। ବେଲେ ଆପଣମାନେ ଆସଲେ ଦର୍ଶନ କରବାର୍ ଲାଗି ନିଶ୍ଚୟ ଉପରକେ ଯିବେ। ଉପରେ ବି ବାବା ଅଛନ୍ ଆଉ ଜାଗାଟା ବହୁତ ବଢ଼ିଆ ହେଇଛେ ଦେଖୁନ୍। ଆଉ ଉପରକେ ଗଲେ କି ବାବାଙ୍କୁ ଦର୍ଶନ କର୍ମା। ବେଲେ ଦେଖୁନ୍ ଜାଗା କେନ୍ତା ହେଇଛେ ଯେ। ଆମେ ଇହାନି ଆସିଗଲୁନ ଇଟା ବାବାଙ୍କର ପାଖକେ। ବେଲେ ଚାଲୁନ୍ ଏବେ ବାବାଙ୍କୁ ଦର୍ଶନ କର୍ମା। ଦେଖୁନ୍, ଇଟା ସବୁ ପଥର ମାନେ ଆଉ କେନ୍ତା ଗୁମ୍ଫା ହେଇଛେ, ଆଉ ବାବା ବି ଗୁମ୍ଫା ଭିତରେ ଅଛନ୍ ଦେଖୁନ୍। ଦେଖୁନ୍, ବାବା କେନ୍ତା ଗୁମ୍ଫାରେ ଅଛନ୍। ଆଉ ଆପଣମାନେ ଟାଇମ୍ ବାହାର କରି ନିଶ୍ଚୟ ଆସବେ ଦର୍ଶନ କରବାର୍ ଲାଗି। ବେଲେ ଆମେ ଏଇଟା ସମସ୍ତେ ଆଇଛୁଁ ଉପରକେ, ଏବେ ଦର୍ଶନ କର୍ମୁ। ଆପଣମାନେ ବି ଟାଇମ୍ ବାହାର କରବେ ଆଉ ନିଶ୍ଚୟ ଦର୍ଶନ କରବାର୍ ଲାଗି ଆସବେ ବାବାଙ୍କୁ। ଚାଲୁନ୍ ଦର୍ଶନ କର୍ମା ଏବେ। ଆଉ ଦେଖୁନ୍, ବହୁତ ଭିଡ଼ ବି ହେଇଛନ୍। ବାବାଙ୍କୁ ଦର୍ଶନ କଲୁ, ବହୁତ ଭଲ୍ ଲାଗଲା। ବାହାରର ଭିଉଟା ଦେଖୁନ୍, ବହୁତ ସୁନ୍ଦର ହେଇଛେ। ଆଉ ଆପଣମାନେ ଆସବେ, ବୁଲିକରି ଯିବେ, ବହୁତ ଭଲ୍ ଲାଗ୍ବା। ତାପରେ ଚାଲୁନ୍ ଯିମା ପାର୍କ, ପାର୍କ ଆଡ଼େ ଟିକେ ବୁଲି ଆସ୍ମା। ପାର୍କ ଭିତର କେନ୍ତା ହେଇଛେ ଦେଖମା। ଆଉ ଆପଣମାନେ ବି ପାର୍କ ଆସଲେ ପାର୍କ ନିଶ୍ଚୟ ବୁଲବାର୍ ଲାଗି ଯିବେ। ଚାଲୁନ୍ ଯିମା ଏହାନି ପାର୍କ। ଦେଖୁନ୍, ସାଇଡ୍ ସାଇଡ୍ ବହୁତ ବଢ଼ିଆ ସୁନ୍ଦର କରାଯାଇଛେ। ଆଉ ଇ ଜାଗା ବହୁତ ବଢ଼ିଆ ହେଇଛେ। ଆଉ ଆପଣମାନେ ଆସବେ ବୁଲବାର୍ ଲାଗି ବେଲେ ବହୁତ ଭଲ୍ ଲାଗ୍ବା। ପାର୍କ ତ ଆମକୁ ବହୁତ ଭଲ୍ ଲାଗଲା, ଆଉ ଇ ଜାଗାରେ ଗୁଟେ ନୂଆ ଜିନିଷ୍ ଦେଖବାର୍ ଲାଗି ଆପଣମାନଙ୍କୁ ମିଲବା। ବେଲେ ଯେନ୍ ଜିନିଷ୍ କି ଲୁକି ଯାଉଛେ ସେ ଜିନିଷ୍, ବେଲେ ଦେଖୁନ୍, ଆଗରୁ ଯେନ୍ତା ଶଗଡ଼ରେ, ମାନେ ହଲ୍ ନଙ୍ଗଲରେ ସବୁ ଚାଷ୍ କରୁଥିଲେ, ଆଉ ସେ ଜିନିଷ୍ ଦେଖବାର୍ ଲାଗି ନାଇଁ ମିଲବାର୍, ସବୁ ଏବେ ଟ୍ରାକ୍ଟରରେ କରୁଛନ୍। ବେଲେ ଇନ ଦେଖୁନ୍ ଅଛେ, ଦେଖୁନ୍ ଇଟା ଶଗଡ଼ ଗାଡ଼ି। ବେଲେ ଛୁଆମାନେ କାଣା ବୋଲି ସେମାନେ ନାଇଁ ଜାଣବାର୍, ବେଲେ ଇ ଜାଗାରେ ଆପଣମାନେ ଛୁଆମାନଙ୍କୁ ଦେଖେଇ ପାରବେ। ଆଉ ପଥରରେ ଯେନ୍ତା ସବୁ ଜିନିଷ୍ ଲୁକି ଯାଉଛେ, ସେ ଜିନିଷ୍ ଆପଣମାନେ ଦେଖବାର୍ ଲାଗି ପାଇବେ। ବେଲେ ଆପଣମାନେ ନିଶ୍ଚୟ ବୁଲବାର୍ ଲାଗି ଆସବେ ଆଉ ଦେଖିବେ। ବେଲେ ଆମେ ପହେଲା କରି ଇଟା ଗୁର୍ଜିମୁଣ୍ଡା ଆସିଥିଲୁ, ମା ଯୋଗମାୟା ଶକ୍ତି ମାଙ୍କୁ ଦର୍ଶନ କଲୁ, ବାବା ପାତାଳେଶ୍ୱର ମହାଦେବ ବାବାଙ୍କୁ ବି ଦର୍ଶନ କଲୁ, ଆଉ ଗୁମ୍ଫାକେ ବି ଗଲୁ ଆମେ ବାବାଙ୍କୁ ଦର୍ଶନ କରବାର୍ ଲାଗି। ଆପଣମାନେ ବି ଆସବେ ଆଉ ଦର୍ଶନ କରବାର୍ ଲାଗି ଯିବେ, ବହୁତ ଭଲ୍ ଲାଗବା। ଆଉ ଆମର୍ ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ସେମାନେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ, ଆଉ ଲାଇକ୍ ସେୟାର କରବେ। ଆଉ ଆପଣମାନଙ୍କୁ ସବୁବେଲେ ଅନୁରୋଧ ଯେ ଆମର୍ ଚ୍ୟାନେଲ୍ ସବୁବେଲେ ଦେଖବେ ଆଉ ଏନ୍ତା ଭଲ୍ ପାଇବାଟା ସବୁବେଲେ ଦଉଥିବେ। ଚାଲୁନ୍, ମୁଇଁ ଗୁଟେ ନେକ୍ସଟ ଭିଡ଼ିଓ ଆପଣଙ୍କୁ ନୂଆ ଜାଗା ଦେଖାମି। ଇ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଦେଖା ହେମା ନେକ୍ସଟ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।